ତ ଯେନ୍ତା କି ମୁଇଁ ଆପଣମାନଙ୍କୁ କହିଥିଲି, ସେ ବଛାକେ ଆମେ ଉଦ୍ଧାର କରିଛୁଁ, ଆଉ ସେ ବଛା ଯେନ୍ କେନ୍ତା ଅଛେ, ସେଟା ଆମେ ଭଲ୍ ଭାବରେ ଦେଖମା। ଆଉ ଇ ବଛା ଯାହାର ଏ, ସେମାନଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେଁ କି ଇ ବଛାକେ ସେମାନେ ନେଇଯାଉନ୍ ତାଙ୍କର୍ ଘରକେ। ଆଉ ତାକେ ଦେଖିପାରୁଥିବେ, ଯେନ୍ ବଛା ପୁରା ମସ୍ତ ଅଛେ ଏଛେନ୍, ଦେଖିପାରୁଥିବେ। ଇଟାକେ ଆମେ କେନ୍ ହିସାବେ ଡଙ୍ଗାରେ ଆମେ ତାକେ ଆଜର୍ ଆମେ ଉଦ୍ଧାର କରିଛୁଁ, ସେ ଭାଇମାନଙ୍କର ସାଙ୍ଗେ ମିଶିକିରି, ସେଟା ଆପଣମାନେ ନିଜେ ଏଟା ଦେଖିପାରୁଥିବେ। ଯେନ୍ ବଛା ପୁରା ମସ୍ତ ଅଛେ। ଆଉ କିଛି ସମୟ ପରେ ଆମେ ତାକେ କିଛି ଲଟା ବି ଖାଇବାର୍କେ ଦେମୁ। ଆଉ ପ୍ରଶାସନ ମୋର୍ ଇଟା ରିକ୍ୱେଷ୍ଟ ଅଛେ କି ଇ ବଛା ଯେନ୍ତା ଇଟା ଉହଲି ଆସିଛେ, ଆଉ ବି ଆମର୍ ଗାଁ ଥି ଏଛେନ୍ ଚରବାର୍ ଲାଗି ଜାଗା ବି ନାନ, ତ ସେଥିର୍ ଲାଗି ବୋଲି ସେମାନେ ଯଦି ଦାନା ଯୋଗେଇ ଦେତେ, ଯାର୍ନ ବି ମାନେ ଗାଏ ଅଛେ, ବଛା ଅଛେ, ବାଛି ଅଛେ, କିଛି ବି ଅଛେ, ତ ସେମାନଙ୍କୁ ଯଦି ଦାନା ଯୋଗେଇ ଦେତେ ବେଲେ, ତାହେଲେ ବହୁତ ଆମକୁ ଭଲ୍ ଲାଗ୍ବା। ଆଉ ଇ ବଛାକେ ବି ମାନେ କିଛି ଦାନା ଯୋଗେଇ ଦେଲେ ଆମେ ତାଙ୍କର୍ନୁ ବହୁତ ବହୁତ ଆମେ ଧନ୍ୟବାଦ ମାନ କରମୁ। ଆଉ ବଛା ତ ମାନେ ଏଛେନ୍ ନୁକୋଛେ। ଯଦି ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ସାଙ୍ଗେ କମେଣ୍ଟ କରୁନ୍, ଆଉ ତାକେ ସେୟାର କରୁନ୍, ଯାର୍ ବଛା ଏ ସେ ପାଇପାରବା। ଏଟାକେ ବହୁତ ସେ ମାନେ ଯେତେ ପାରୁଛନ୍ ହେତ୍କି ସେୟାର କରୁନ୍। ଆଉ ଇ ବଛା କେନ୍ ଗାଁରେ, କେନ୍ ଇରେ, ଆଉ କାହାର ଏ, ସେମାନେ ଜାନିପାରବେ। ଆଉ ଭଲ୍ସେ ତାକେ ପାଖୁ ଇଟା ଦେଖୁନ୍ ଆପଣ। ଆଉ ଇ ବଛାଟା ଯାହାର ବି ଏ, ସେତାର୍ ନିକେ ମାନେ ପହଞ୍ଚି ଗଲେ ଆମେ ବହୁତ ବହୁତ ଧନ୍ୟବାଦ ମନେ କରମୁ। ଆଉ ଏତ୍କି କହିକିରି ମୁଇଁ ଆଜକା ଇ ଭିଡ଼ିଓଟା ବନ୍ଦ କରୁଛେଁ। ଆଉ ଆଗକେ ଆମେ ଆହୁରି ବନ୍ୟା କେନ୍ କେନ୍ ଜାଗାରେ କେନ୍ତା କେନ୍ତା ହେଇଛେ, ସେ ସବୁକେ ଦେଖମା। ଆଉ ଧାନ୍ ତ ବହୁତ ଖରାପ ହେଇଛେ, ବହୁତ ନଷ୍ଟ ହେଇଛେ। ଯଦି ଭିଡ଼ିଓଟା ଭଲ୍ ଲାଗୁଛେ, ଲାଇକ୍, ସେୟାର, ସବସ୍କ୍ରାଇବ୍ ସାଙ୍ଗେ କମେଣ୍ଟ କରୁନ୍। ଜୟ ମା ସମଲେଇ।